ତୋର୍ କୁଲେ ମୁଇଁ ଖେଲିଛେଁ ମା, ତୋର୍ କୁଲେ ମୁଇଁ ବଢ଼ିଛେଁ। ଯେନ୍ ଦିନୁ ମୋର୍ ଟୁଣ୍ ଫୁଟ୍ଲା, ତୋର୍ ନାଁକେ ଜପିଛେଁ। ଇ ଦୁନିଆ ଥିର୍ ମୋର୍ କେହି ନାଇଁନ ମା, ତୋର୍ ପନତ୍ କାନି ତଲେ ଢାପି ରଖିଥିବୁ, ତତେ ହିଁ ଭରସା କରିଛେଁ। ଜୟ ମା ସମଲେଇ, ଜୁହାର। ମୁଇଁ ସଞ୍ଜୀବ ବିଶ୍ୱାଳ ସ୍ୱାଗତ କରୁଛେଁ ଆପଣମାନଙ୍କୁ ଗୁଟେ ଆପଣମାନଙ୍କର ମନପସନ୍ଦର ଭିଡିଓରେ। ଆଉ ଆଜି କିଛି ଗୁଟେ ନୂଆ ନେଇକିରି ଆସିଛେଁ। ଆଜିର୍ କଥା ହେଲା ଯେ ଆଜି ଗୁଟେ ଅନଲାଇନ୍ କମ୍ପିଟିସନ୍ଟେ ନେଇକିରି ଆସିଛେଁ ଆପଣମାନଙ୍କର ଲାଗି, ଯେନ୍ କମ୍ପିଟିସନ୍ରେ କି ଆପଣମାନେ ଆପଣମାନଙ୍କର ମୂଲ୍ୟବାନ ସମିଆ ଭିତରୁ କିଛି ସମିଆ ଖାଲି ବାହାର କରବାର ଅଛି ଆର୍ ଗୁଟେ ସମ୍ବଲପୁରୀ କବିତା ଲେଖବାର ଅଛି। ଆଉ ଏତ୍କି କହିଦେବାର୍ ଲାଗି ଚାହେମି ଯେ ଇଚ୍ଛା କରସନ୍, ଯେ ମାନେ ଯାର୍ ଇଚ୍ଛା ଅଛେ ଇ ଲାଇନ୍ରେ କବିତା ଲେଖିବେ କି କବିତା ଶୁନବେ, ସେମାନଙ୍କର ଲାଗି ଯେ ଆପଣମାନଙ୍କର ସମିଆ ଟିକେ ବାହାର କରୁନ୍ ଆର୍ ସମ୍ବଲପୁରୀ ଭାଷାରେ କବିତା ଲେଖିବେ ଆରୁ ଇ ମୋର୍ ହ୍ୱାଟ୍ସଅପ୍ ନମ୍ବରରେ ସେଣ୍ଡ କରବେ। ଆରୁ ଇ କବିତାକେ ଆମର୍ ପଶ୍ଚିମ ଓଡ଼ିଶାର ବିଶିଷ୍ଟ କବିମାନେ ଯେନ୍ମାନେ କି ଅଛନ୍, ସେମାନେ ମାନେ ଜଜମେଣ୍ଟ କରବେ ଆଉ ଆପଣମାନଙ୍କୁ ସମ୍ମାନିତ କରାଯିବା ଆଉ ପୁରସ୍କାର ଦିଆଯିବା। ଆଉ ଏତ୍କି କହିବାର୍ ଲାଗି ଚାହେମି ଯେ ଇ କବିତାରେ କମ୍ ସେ କମ୍ ଆପଣ ଚାର୍ ଲାଇନ୍ର କବିତା ଲେଖିବେ ଆଉ କବିତାରେ କେନ୍ସି ଅଲଗା ୱାର୍ଡ ୟୁଜ୍ ନାଇଁ କରବେ, ଅଲଗା ଭାଷାର ୱାର୍ଡ ୟୁଜ୍ ନାଇଁ କରବେ, ହିନ୍ଦୀ, ଇଂଲିଶ ହଉ କି କିଛି ସବୁ ୟୁଜ୍ ନାଇଁ କରବେ, ଖାଲି ସମ୍ବଲପୁରୀ, ପୁରା କଞ୍ଚା ସମ୍ବଲପୁରୀ ଭାଷାରେ ଲେଖା ହେଇଥିବା କଥା। ଆଉ କମ୍ ସେ କମ୍ ଚାର୍ ଲାଇନ୍ର ଲେଖିବେ। ତ ଇ କବିତାଟା ଆପଣମାନେ କେନ୍ସି ଆମର୍ ପରିବେଶକେ ନେଇକରି ହଉ, ସମାଜକେ ନେଇକରି ହଉ, କି ରାଜନୀତିକେ ନେଇକରି ହଉ, କି ଆମର୍ ସ୍ୱାଧୀନତା ସଂଗ୍ରାମୀମାନେ ଯେନ୍ ଥିଲେ, ସେମାନଙ୍କୁ ନେଇକରି ହଉ, ତାକର୍ ବିଷୟରେ ଆପଣମାନେ କବିତା ଲେଖିବେ। ଆଉ ବେଶୀ ଭଲ୍ ହେବା ଯେ ଯଦି ସୋସିଆଲ ମିଡିଆକେ, ଆମର୍ ପରିବେଶକେ ଯଦି କିଛି ଗୁଟେ ଭଲ୍ ମେସେଜ ଆସିପାରବା ସେ କବିତା ମାଧ୍ୟମରେ, ତ ଆଉ ବହୁତ ଉତ୍ସାହିତ ହେମୁ। ଚେଷ୍ଟା କରବେ ଯେ ଆମର୍ ପରିବେଶକେ କେନ୍ତିକରି ଭଲ୍ ମେସେଜଟେ ଆସବା, ସେନ୍ତା କବିତା ଲେଖଲେ ଆଉ ଖୁସ୍ ଲାଗ୍ବା, ଆଉ ଉତ୍ସାହିତ ହେମୁ। ତ ମୁଇଁ କହିଦେବାର୍ ଲାଗି ଚାହେମି ଯେ ଇ ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍, ଆର୍ ସମସ୍ତଙ୍କୁ ରିକ୍ୱେଷ୍ଟ ରହେଲା ଯେ ଇଥିର୍ କାଣା ଏ, ଏତ୍କି ମାନେ ବେଶୀ ଭାବ୍ ଚିନ୍ତା ନାଇଁ କରୁନ୍, କାଣା ଏ କାଣା ନାଇଁ ବେଶୀ ଭାବ୍ ଚିନ୍ତା ନାଇଁ କରୁନ୍। ଆଉ ଆପଣମାନଙ୍କର କିଛି ସମୟ ବାହାର କରୁନ୍, କମ୍ ବେଶୀ ଟାଇମ୍ ନାଇଁ ଲାଗେ ଗୁଟେ କବିତା ଲେଖବାର୍ ଲାଗି। ଆଉ ଇ ନିଜର୍ ମନରେ ଯାହା ଆସୁଛେ, ଆଉ ଏତ୍କି କହିବାର୍ ଚାହେମି ଯେ କେନ୍ସିନୁ କପି ନାଇଁ କରବେ, ଯେନ୍ଟା ଲେଖା ଥିବା ଆମର୍ ଯେନ୍ଟା କି ଗୁଗୁଲରେ ବାହାରୁଛେ କାଣା ଏନ୍ତା ସର୍ଚ୍ଚ କରିକିରି କେନ୍ କାହାରି କପି ନାଇଁ କରବେ। ନିଜର୍ ମନରେ ଯେନ୍ଟା ବି ଆସୁଛେ ସେଟା ଯେନ୍ତା ହଉ କି ସେନ୍ତା ହଉ, କିଛି ଗୁଟେ ଲେଖିକିରି ଇ ଆମର୍ ହ୍ୱାଟ୍ସଅପ୍ ନମ୍ବରରେ ପଠାବେ। ଧନ୍ୟବାଦ। ଜୟ ମା ସମଲେଇ, ଜୁହାର, ଜୟ ସମ୍ବଲପୁରୀ।